ମୁଇଁ ଟିକେ ବାହାରିଛେଁ ମାର୍କେଟକେ। ଆକ୍ଚୁଆଲି କାଣା ହେଲା କି ଘରେ ଗେଷ୍ଟ ଆଇଛନ୍, ଗେଷ୍ଟ ଲାଗି ଆଜି ଗୁଟେ ଚିକେନ ଟିକେ କରବି ବୋଲିକରି ଭାବିଛେଁ, ସେଥିର୍ ଲାଗି ମୁଇଁ ଆସିଗଲି ମାର୍କେଟକେ, ଚିକେନ ମାର୍କେଟକେ। ଆରୁ ଇଟା ଚନ୍ଦନ ପୋଖରୀ ରାସ୍ତା, ଚନ୍ଦନ ପୋଖରୀର ସାମ୍ନାରଟା, ଇଟା କୋରାପୁଟର ଚନ୍ଦନ ପୋଖରୀର ସାମ୍ନାରଟା। ଦେଶୀ କୁକୁଡ଼ା ଭାବବି ବୋଲିକରି ଜଗା ଦୁକାନକେ ପଳେଇ ଆଇଲି। ଆରୁ ସେ ବି ବହୁତ ଗୁଡ଼ା ଅର୍ଡର ଅଛେ ଆଜ୍ଞା ବୋଲିକରି କହେଲା ସେ। ଆରୁ କାଟୁଛନ୍, ତାଙ୍କର କାଟବାଟା କାଟୁଛନ୍। ମୁଇଁ ବି ଦେଶୀ ଚିକେନ ଏଖାନ୍ ନେବି, ବହୁତ ଅର୍ଡର ଅଛେ ଦେଖନ୍ ଇନେ। ଆକ୍ଚୁଆଲି କାଣା କି ଇନେ ସ୍କିନଲେସ୍ ବି ମିଲସି, ଗରମ ପାଣି ପୁଡ଼ା ବି ମିଲସି ଇନେ। ତ ମୁଇଁ ଗୁଟେ 2 କିଲୋ ତୁଲି ମଗେଇଲି ଇନେ କୁକୁଡ଼ାଟା, ଆର୍ ମୋରଟା କାଣା କି ଡାଇରେକ୍ଟ ଗରମ ପାଣି କରି ହେବା ବୋଲିକରି। ଏଇଟା ବହୁତ ଅର୍ଡର ହେଇଛେ ଦେଖନ୍ ତାଙ୍କର ପାଖେ, ଆରୁ ସେଥିର୍ ଲାଗି ନେଇସିକି। ଆରୁ ସବୁ ପିଲା ବି ଭଲଟା, ଭଲ୍ ବି କାଟାକୁଟି ବି କରସି। ଆର୍ ମୋରଟା ଏଇଟା ଦୁଇଟା ପୁଡ଼ା, ଏଇଟା ଚିକେନ ପୁରା ପୁଡ଼େଇ, ଗରମ ପାଣି ତ ନେଇ କରି ମୁଇଁ ଡାଇରେକ୍ଟ ଗରମ ପାଣି କରି ପୁଡ଼େଇ କରି ଡାଇରେକ୍ଟ ହଳଦୀ ଲଗେଇ କରି ପୁରା ରେଡି ହେଇଯାଇଛେ ମୋର୍ ଚିକେନଟା ଇନେ। ଆରୁ ଘରକେ ଯାଇକରି ରୋଷେଇ ଫୋଷେଇ କରି କରି ସବୁ ଯାକ ପୁରା ଗେଷ୍ଟ ମାନେ ପୁରା ଖାନା ପିନା କରିଦେବେ। ଆରୁ ସେଥିର୍ ଲାଗି ନେଇସିକି କଟାକୁଟି କରିଦେଇଛେଁ। ଆର୍ ମୁଇଁ ସିଧା ଧରି କରି ଘର୍ ପଳେଇ ଆସଲି। ଘରେ କାଢ଼ି କରି ଦେଖିଲି ଯେ ଓ ବଢ଼ିଆ ହେଇଛେ। ରୋଷେଇ କଲେ କେନ୍ତି ଲାଗବ, କେନ୍ତି ଦିଶବା ଦେଖ, ପୁରା ଚିକେନ, ଦେଶୀ ଚିକେନ ପୁରା କଷି ହେଇକରି ଅଛେ। ଘରେ ଗେଷ୍ଟ ଖାଇବେ। Thank you for